ଚାଲ, ଇହାଦେ ମୁଇଁ ତମକେ ଦେଖାମି ଡୁଡ଼କି ଝେର୍‌ର ଖୁଦାନ୍, ଆଉ ଖୁଦାନ୍ କେନ୍ତା ଅଛେ ଆର୍ ପ୍ୟାନ୍ କେତେ ଅଛେ ଯେ। ବହୁତ ବରଷ ହେଲା, 2 ବରଷ ହେଲା ନି ଆସବାର୍ ଇଆଡ଼କେ। ଆଉ ଦେଖିପାରୁଥିବ, ଏଇଟା ମୋର୍ ବାଇକ୍ ରହେଲା, ଆଉ ଏଇଟା ହନୁମାନ ମନ୍ଦିର ଅଛେ, ମୂର୍ତ୍ତି ଗୁଟେ ସାନ୍‌ଟା ଗୁଟେ ଅଛେ, ଆଉ ଖୁଦାନ୍‌କେ ଯିବାର ରାସ୍ତା ଏଇଟା ଦେଖ। କେଭେ ଘିଚା ଘୁଚି କରିଥିଲେ କେନ୍ତା ଯେ, ଏଇଟା ଲୋଟା ମାନେ ଅଛେ। ଏଟା ଦେଖିପାରୁଥିବ, ଗାଡ଼ି ଗୁଡ଼ା ଆସିଥିଲା ଏଇ କେନ୍ତା ଯେ। ହେଲେ ରହେଲା ଏଇଟା ଖୁଦାନ୍। ଏଭେ ତ ଖୁବ୍ କାଣା ବସନ୍ କି ଇ ଲଟା ମାନେ ହେଇଗଲାନ, ଇଟା ଦେଖିପାରୁଥିବ ଇ ଲଟା। ଆଉ ପହେଲା ନି ଥି ଏନ୍ତା ଲଟା ମାନେ ଯେ ପୁରା ପ୍ୟାନ୍ ନିରାଲ ଦିଶୁଥିଲା। ଆଉ ବହୁତ ଗାଁଣ ଅଛେ ଇଟା, ଦେଖିପାରୁଥିବ ଇଟା ଖୁଦାନ୍ ରହିଛେ। ଇଦିନୁ ପହେଲା କାଣା ବହରୁଥିଲେ କେନ୍ ଜାନେ। ଆଉ ଇଟା ଦେଖୁଥିବ ଇନର୍ ଭିଉ। ଝେର୍ ମନ୍ଦିର୍ ନେ ପଲେଇ ଆନିନ, ଆଉ ଇଟା ପଛଆଡ଼େ ଦେଖିପାରୁଥିବ ହନୁମାନ ମୂର୍ତ୍ତି ଗୁଟେ ବଡ଼ଟା ଅଛେ, ଆଉ ଇନର ହେଲା ଇଟା ମନ୍ଦିର୍। ଆଉ ତମକେ ଗୁଟେ କଥା କହି ଦଉଛେ, ଇ ରାସ୍ତା ଯେନ୍ ଦିଶୁଛେ, ରାସ୍ତା ମାନେ ଇଟା, ଇନର୍ ରାସ୍ତା, ବର୍ଷା ମାସେ, ଅଷାଢ଼ ମାସ ଆସିଗଲା ବେଲେ ବଡ଼ ବଡ଼ ପଥର ମାନେ ବାହାରସି। ମାଟ୍ ମାନେ ସବୁ ଉହଲି ଯିବା, ହେଲେ ପଥର ମାନେ ଖୁବ୍ ବଡ଼ ବଡ଼। ଅଷାଢ଼ ମାସେ ତମେ ଆସି ନି ପାର, ଅଷାଢ଼ ମାସ ସରିଗଲା ବେଲେ ବି ତମେ ଆସି ନି ପାର। ଖରା ମାସେ ତେନେ କିଛି ଜାନି ନି ହେବା ମାଟ୍ ମୁଡ଼ି ପକା ହେଇଛେ ବୋଲିକିନା, ନି ତ ରାସ୍ତା ଖୁବ୍ କେଚ୍ କେଚା ହେ। ଯଦି କାହାର ପେଟ୍ରୋଲ ଫେଟ୍ରୋଲ ସରି ଯାଇଛେ ମଝି ଜଙ୍ଗଲ ତି ବେଲେ ତ ସେ ଲୋକ୍ ମଲା। ଆଉ ରାସ୍ତା ବି ଭଲ୍ ନିନ, ଇଆଡ଼ୁ ଆସବାରଟା ମହା ମୁସ୍କିଲ ହେ। ରେଙ୍ଗାଲି ବଜାର ନକେ ପହଞ୍ଚି ଗଲିନ, ଆଉ ଦେଖିପାରୁଥିବ ଇଟା ରେଙ୍ଗାଲି। ଆଉ ଇଟା ପହରି ମଣ୍ଡପ ହେଲା, ଆଉ ଇଟା ରହିଛେ ବଜାର। ଆଉ ମୁଇଁ ଏତ୍କି ଦିନୁ ଇନକେ ପହଞ୍ଚି ଆନିନ, ଇହାଦେ 5:30 ହେଲାନ।